ମାଏଟ୍ ତଲୁ ମିଲଲା ମୁନୁଷ୍ ଦେହେର୍ କିଛି ହାଡ଼ ଆର୍ ତାର୍ ସାଙ୍ଗେ ଅଲଗା କିଛି ଜିନିଷ୍ ବି ମିଲିଛେ। କିନ୍ତୁ କଳାହାଣ୍ଡି ମହାଲିଙ୍ଗ ପବ୍ଲିକ ସ୍କୁଲର ଅଧ୍ୟକ୍ଷା ମମିତା ମେହେର ଇ ଭିତରେ ନିଖୋଜ ଥିବାର ବେଲକେ ଇଟା ତାଙ୍କରଟା କି ଅଲଗା କାହାରଟା, ସେ ନେଇକରି କିଛି ଜନା ନାଇଁ ପଡ଼ବାର୍ ତେଲ୍। ଆଏଜ୍ ସକାଲୁ କୁଡ଼ା ଯାଇଥିଲା, କୁଡ଼ଲା ଉତାରୁ ସେନେ ହାଡ଼ ଆର୍ ତାର୍ ସାଙ୍ଗେ ଆର୍ ବ୍ୟାଗ, ପାଞ୍ଜଲ ଏନ୍ତା କିଛି ଜିନିଷ୍ ମିଲିଛେ, ଯେନ୍ଟା କି ନେଇକରି ଇହାଦେ ତଦନ୍ତ କରୁଛେ ପୁଲିସ। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ, ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। 8 ଫୁଟର ଗାତ୍ କୁଡ଼ଲା ଉତାରୁ ମିଲିଛେ ଝନକର ମଲା ଦେହେର୍ ହାଡ଼, ବ୍ୟାଗ ଆର୍ ପାଞ୍ଜଲ ଆର୍ କିଛି ଜିନିଷ୍। ସକାଲୁ ମାଜିଷ୍ଟ୍ରେଟଙ୍କର ଉପସ୍ଥିତିନେ ସେ ଜାଗାକେ କୁଡ଼ା ଯାଇଥିଲା। ଦୁଇ ପ୍ଲାଟୁନ ପୁଲିସ ଫୋର୍ସ ପୁରା ଅଞ୍ଚଲନେ ରହିକରି ଜେସିବି ଲଗେଇକରି ସେ ଜାଗାକେ କୁଡ଼ବାର ଉତାରୁ ହାଡ଼ ଆର୍ ଅଲଗା ଜିନିଷ୍ ମାନେ ମିଲିଛେ। ଆର୍ ଗୁଟେ ଆଡ଼େ ଯଦି ଦେଖମା ବୋଲେ ଘଟଣାର ମୋଷ୍ଟ ୱାଣ୍ଟେଡ ଗୋବିନ୍ଦ ସାହୁକେ ଧରିଛେ ପୁଲିସ। ଗୋବିନ୍ଦ ବୁହେନଘରର ଗାଁନେ କୁସେର ବାଏର ଭିତରେ ଲୁକିଥିବାର ବେଲକେ ଗିରଫ କରିଛେ ପୁଲିସ। ଗାତ୍ କୁଡ଼ଲା ଉତାରୁ ଯେନ୍ ହାଡ଼ ଖଣେ ମିଲିଛେ, ତାକେ ଇହାଦେ ଡିଏନଏ ଟେଷ୍ଟ ଲାଗି ପଠା ଯାଇଛେ। ଆର୍ ଡିଏନଏ ଟେଷ୍ଟ ଉତାରୁ ଏକା କିଛି ବି ବାବଦେ ଜନା ପଡ଼ବା ବୋଲିକରି କୁହାଯାଉଛି। କଳାହାଣ୍ଡି ମହାଲିଙ୍ଗ ସନସାଇନ ପବ୍ଲିକ ସ୍କୁଲ ଅଧ୍ୟକ୍ଷା ମମିତା ମେହେର ନିଖୋଜ ଥିବାର ବେଲକେ ଇ ଯାହା ବି ମିଲିଛେ, ଇଟା ମମିତାଙ୍କର କି ଆର୍ କାହାର, କିଛି ସ୍ପଷ୍ଟ ଜନା ନାଇଁ ପଡ଼ବାର୍ ତେଲ୍। ଗାତ୍ କୁଡ଼ଲା ଉତାରୁ ଯାହା କିଛି ମିଲିଛେ, ସବୁକେ ନେଇକରି ଇହାଦେ ପୁଲିସ ତଦନ୍ତ କରୁଛେ। ବାବା, ଆପଣ ଇଟା ଖୁଲଲା ବେଲେ ଥିଲେ? ଥିଲୁ। ଆଚ୍ଛା, କାଣା କାଣା ବାହାରଲା ଇନୁ? କାଣା ବେ, କାଠ କୁଟି, ପୁଡ଼ା ମାଟ ମୁଟି। ଆରୁ କାଠ ବି ବାହାରିଛେ? ହଁ। କାଠ ଦେଇକିନା ପୁଡ଼ା ହେଇଥିଲା? ହଁ। ଆଚ୍ଛା, ଆଉ କାଣା କାଣା ବାହାରଲା? ଆର୍ କିଛି ନାଇଁ ବାହାରି, ପାଁଜୁଲ ଗୁଟେ ବାହାରଲା। ପାଁଜୁଲଟେ? ହୁଁ। ଆଚ୍ଛା, ସେ ଯେନ୍ ହାତ ମାନେ କଲା ହେଇଛେ, ଆର୍ କାଣା କାଣା ବାହାରଲା? ସେଟା ଆମେ ସେ ରାପଲାଟା ମାତ୍ତା। ଆଚ୍ଛା, ଏଇଟା ବୋଲେ ସେ କଲା ଥିଲା ସବୁ? ହଏ। ମାନେ ପୁଡ଼େଲାଟା ସବୁ? ସବୁ। ତ କାଣା ସନ୍ଦେହ କରାହଉଛି? ପୁଡ଼ି କରି ପୁତେ ଦିଆ ହେଇଛେ। ପୁଡ଼ି କରି ନା ପୁତି ଦିଆ ହେଇଛେ? ହଁ, ସେଟା କିଛି ହାଡ଼ି ଗୁଡ଼ି ଦିଶଲାର ନାଇଁ। ମାଂସ ବି ନାଇଁ ବାହାରି? ନାଇଁ। ଜଲା ହେଇଥିଲା, ସେ ୱାୟାର ଉରାକେ ସେ ଗାଡ଼ି ଥି ଲଦି କରି ନେଇଯାଇଛି। ଟାୟାର? ହଏ। ବେଲେ ଟାୟାର ବି ଜଲା ହେଇଥିଲା? ହଁ। ସିଆଡ଼େ ଯେ ଜିନିଷ୍ ସବୁ ଯାହା ମିଲିଛେ, ସେଟା ମମିତାଙ୍କର ବୋଲିକରି ତାଙ୍କର ଘରର ଲୋକ୍ ଚିହ୍ନିଛନ୍ ବୋଲିକରି ବଲାଙ୍ଗୀର ଡିଏସପି ବଟକୃଷ୍ଣ ମିଶ୍ର ଗଣମାଧ୍ୟମକେ ସୂଚନା ଦେଇଛନ୍। ମମିତା ମେହେର ନିଖୋଜ ଘଟଣାନେ ପୁଲିସ ତନାଘନା କରୁଛେ, ତଦନ୍ତ କରୁଛେ। ଆର୍ ତାର୍ ସାଙ୍ଗେ ଯେତେବେଲେ ଇ ବାବଦେ ବି ଜନା ପଡ଼ିଥିଲା, ସେ ଜାଗାକେ କୁଡ଼ା ଯାଇଥିଲା, ସେନୁ ଯାହା ଜିନିଷ୍ ମିଲିଛେ, ତାକେ ତ ଇହାଦେ ତଦନ୍ତ କରାଯାଉଛେ, କିନ୍ତୁ ଡିଏନଏ ଟେଷ୍ଟ ଉତାରୁ ଏକା କିଛି ଜନା ପଡ଼ି ପାରବା, କାରଣ ଇହାଦେ ତକ୍ ବି କିଛି ଜନା ନାଇଁ ପଡ଼ବାର୍ ତେଲ୍ ଯେ ନିଖୋଜ ମମିତା ମେହେରଙ୍କର ସେଟା ମଲା ଦେହେ କି ଅଲଗା କାହାରଟା। ତ ଇ ବାବଦେ ମୋଟାମୋଟି ହିସାବେ ପୁଲିସର ତଦନ୍ତ ଉତାରୁ ଏକା ଯାହା କିଛି ଜନା ପଡ଼ବା। କଳାହାଣ୍ଡିନୁ ଆପଣମାନେ ଦେଖୁଥିଲେ ସ୍ନିଗ୍ଧା ରାନୀ ସିଂଙ୍କର ଏ ରିପୋର୍ଟ। ଜୁହାର।